ନମସ୍କାର ସାଙ୍ଗମାନେ, ଜୟ ମା ସୁରେଶ୍ୱରୀ, ଜୟ ମା ସମଲେଇ। ତ ଏଟା ଦେଖୁନ୍, ଆଲୁ ଚିପ୍ସ ବନେଇଥିନି ମୁଇଁ ଘରେ। ଆଉ ଦେଖୁନ୍, ଏଟା ଭାଙ୍ଗିଦେଲେ ବି ବହୁତ ବଢ଼ିଆ ଭାଙ୍ଗୁଛେ। ଆଉ ଏଥି ଟେଷ୍ଟ ବି ପୁରା ବହୁତ ବଢ଼ିଆ ଲାଗ୍ସି, ପୁରା ଦୁକାନ ଲେଖେନ୍ ଲାଗୁଛେ। ଆଉ ଏଟା ଦେଖୁନ୍, କେନ୍ତା କରି ବନାସନ୍ ଯେ ମୁଇଁ ଆପଣଙ୍କୁ କହେମି। ଆଉ କେନ୍ତା କେନ୍ତା କରି ବନାସନ୍, କାଣା କାଣା କରସନ୍, ସବୁ କିଛି ମୁଇଁ ଆପଣମାନଙ୍କୁ ଏଇ ଭିଡ଼ିଓରେ ଦେଖାମି। ଭିଡ଼ିଓକେ ଆପଣମାନେ ସ୍କିପ୍ ନାଇଁ କରବେ, ଫାର୍ଷ୍ଟ ଲାଷ୍ଟ ତକ୍ ଦେଖୁନ୍, ଜାନିପାରବେ ମୁଇଁ କାଣା କରୁଛେଁ, କେନ୍ତା କରୁଛେଁ, ଆଉ କେନ୍ତା କରି ଆଲୁ ଚିପ୍ସଟା କଲା ନାଇଁ ହୁଏ, ନାଇଁ ହେଲେ କଲା ହେଇଯାଏସି। ଆପଣମାନେ ଜାନିଥିବେ ବି ଅଧା କିଏ ଯଦି କରିଛନ୍ ବେଲେ କଲା ହେଇଯାଏସି। ଆଉ କାଣା କଲେ କଲା ନାଇଁ ହୁଏ, ତ ଚାଲୁନ୍ ମୁଇଁ ଆପଣମାନଙ୍କୁ ଦେଖାମି। ତ ଏଇଟା ଦେଖୁନ୍, ମୁଇଁ ସବୁ ଆଲୁ ମାନକୁ କିନି ଛାଛି ଦଉଛେଁ, ସବୁକେ ସଫା କରି ଛାଛି ଦେମି ସବୁକେ। ତାପରେ ଏଟାକେ ଧୁଇମା। ଆଉ ଏଟା ଆଲୁ କେତେ କିଲୋ ଥିଲା କହି ନାଇଁ ପାରେ, କାଏଁକି ଘରେ ଥିଲା ଆଲୁ, ତ ସେଥିରେ ମୁଇଁ ବଡ଼ ବଡ଼ଟା ବାଛି କରିକିନି ଏଟା ସବୁ କେନ୍ତା କରି ଛାଛି ଦଉଛେଁ ଦେଖୁନ୍। ଆଉ ନ ଛାଛଲାକେ ଟିକେ ଟାଇମ୍ ଲାଗ୍ସି କହ ତ, ଆଉ ବନାବ କିନି ବହୁତ ବଢ଼ିଆ ଲାଗ୍ସି। ଆଉ ଛୁଆମାନେ ବାହାରୁ ଯେନ୍ ଖାଇବା ଅପେକ୍ଷା ଘରେ ବନେଇ ଦେଇକି ଛାନିକି ରଖିଦେଲେ କିନି ଛୁଆମାନେ ଖାଏସନ୍। ଆଉ ମୁଇଁ ତ ଏନ୍ତା ଖରା ମାସ୍ ହେଲେ କି ବହୁତ ଏନ୍ତା ଆଲୁ ଚିପ୍ସ ବନାସି, ଘରେ ଥୁଇଦେସି। ଆଉ ଯେତେବେଲେ ମନ୍ ଲାଗଲେ କିନି ଛୁଆମାନଙ୍କୁ ଏନ୍ତା ଛାନିକରି ଦେଇଦେସି। ଆଉ ବାହାରର୍ଟା ନାଇଁ ଖୁଆବାର୍ ଛୁଆମାନଙ୍କୁ, ତ ସେଥିର୍ଲାଗି ମୁଇଁ ଘରେ ବହୁତ ଏନ୍ତା ବନାସି। ଖରା ମାସ୍ ହେଲେ କି ଆଲୁ ଚିପ୍ସ ବନେଇ ବଏସି ନ। ତ ଦେଖୁନ୍, ମୁଇଁ ଇଟା ସବୁ ଆଲୁକେ କିନି ଏନ୍ତା କରି ମୁଇଁ ଛାଛି ଦେମି ସଫା କରି। ତ ଦେଖୁନ୍, ସବୁ ଆଲୁକେ ଛାଛି ସାରଲା ପରେ ଗୁଟେ ବଡ଼ ଥାଲିରେ ପାଏନ୍ ଥୁଇ ଦେଇଛେଁ। ଆରୁ ପାଏନ୍ର ଗୁଟେ ସାଇଡ଼୍କେ କେଇଟା ଆଲୁ ଥୁଇଛେଁ। ଏନ୍ତାଟା ଆପଣମାନେ ରଖିଥିବେ ଘରେ, ସମସ୍ତଙ୍କ ଘରେ ତ ପ୍ରାୟ ଥିସି ଏନ୍ତା ଜିନିଷଟା। ଏଥିରେ କିନି କେନ୍ତା କରି ଆଲୁକେ କାଟ୍ମା ଦେଖେଇଦେମି ମୁଇଁ ଆପଣମାନଙ୍କୁ। ତ ଇ ଯେନ୍ ସାଇଡ଼୍ରେ ଅଛେ, ଉପରେ ଯେନ୍, ସେଥିରେ ଇହାଦେ ମୁଇଁ ଆଲୁ ଆପଣମାନଙ୍କୁ ମୁଇଁ ଛିଲି କରି ଦେଖାମି। ଏନ୍ତା କରି ଛିଲ୍ଲେ କିନି ହେସି। ଆଉ ଯେନ୍ ନରିଆ ଯେନ୍ ନାଇଁ କୁସନ୍, ହେଥିରେ ବି ହେସି। ଆଉ ଏନ୍ତାଟା ଅଛେ ତ ଟିକେ ବହୁତ ବଢ଼ିଆ ହେସି। ଏଥିରେ ଆପଣମାନେ ଛୋଟ୍ ସାଇଜ୍, ମୁଟା ସାଇଜ୍, ଯାହାକୁ ଯେନ୍ତା ଲାଗ୍ବା ସେନ୍ତା ସାଇଜ୍ ଆପଣମାନେ କରିପାରବେ ଏଥିରେ। ତ ମୁଇଁ ସବୁଥର ଏଥିରେ ହିଁ କରସି। ଆଉ କେ ସାଇଜ୍ କାଟିଛେ ମୁଇଁ ଆପଣମାନଙ୍କୁ ଇହାଦେ ଦେଖେଇ ଦଉଛେଁ। ତ ଦେଖୁନ୍, ଇଟା ବେଶୀ ପତଲା କଲେ ବି କିନି ଭାଙ୍ଗି ଯାଏସି ସିଝାଲା ବେଲକେ ଟିକେ। ତ ସେଥିର୍ଲାଗି ଇଟା ମୁଇଁ ଟିକେ ଜଷ୍ଟ ମୁଟା କରିଛେଁ। ତ ଦେଖୁନ୍, ଇଟା ମୁଇଁ ଗୁଟେ କଞ୍ଜିରେ କିନି ପାଏନ୍ ଦେଇଦେଇଛେଁ, ସେଥିରେ ନୁନ୍ ଦେଇଦେମି। ତାପରେ ଏଥିରେ ଫିଟକିରି ଟିକେ ଦେଇଦେମି, ଆର୍ ପାଏନ୍ ଟିକେ ଇଟା ଫୁଟିଯିବା, ଫୁଟିକରି ସେଥିରେ ଆଲୁ ଦେମା। ତ ସେଟାକେ ପାଏନ୍ ଫୁଟୁଛେ, ଏନ ଫିଟକିରି ଟିକେ ଦେଇକରି କିନି ପାଏନ୍ରେ ଆଲୁକେ ଧୁଇମା। ଆର୍ ଫିଟକିରି ଦେଲେ ହିଁ କଲା ନାଇଁ ହୁଏ, ହେଲେ କଲା ହେଇଯାଏସି। ଫିଟକିରି ଆପଣ ଦେଇକରି ଯଦି ଧୁଇବେ, ଟିକେ ସିଝାବେ, ତ କଲା ନାଇଁ ହୁଏ, ପୁରା ଧୁପ୍ ଦିଶି, ବହୁତ ବଢ଼ିଆ ହେସି, ନାଇଁ ହେଲେ କଲା ହେଇଯାଏସି। ତ ସେଟା ଦେଇ ସାରଲା ପରେ ଦେଖୁନ୍, ଏଇଟା ମୁଇଁ ଦୁଇଥର ଧୁଇଦେମି ଫିଟକିରି ଦେଇକରି। ପହଲା ଫିଟକିରି ଧୋଇକି ଦେଇଦେମି, ଫେର୍ ସାଦା ପାନି ଫେର୍ ଥରେ ଧୁଇମି। ତ ଦେଖୁନ୍, ସବୁ କେନ୍ତା ମୁଇଁ ଧୁଇ ଦଉଛେଁ। ତ ଦେଖୁନ୍, ଧୁଇ ସାରଲା ପରେ କିନି ପାଏନ୍ ଗରମ୍ ହେଇଗଲାନ, ଏଥିରେ ମୁଇଁ ଦେଖୁନ୍ ଇଟା ଆଲୁକେ ଦେଇଦେମି ଇହାଦେ। ଆଉ ଜଷ୍ଟ 5-10 ମିନିଟ୍ ଲାଗି କିନି ଇଟା ମୁଇଁ ସିଝେଇଦେମି। ଜାଦା ସିଝାଲେ କିନି ଭଲ୍ ନାଇଁ ହୁଏ। ତ ଖାପି ଦେଇକି ଦେଖୁନ୍, ଇଟା ଫୁଟିଗଲାନ ବା ଜଷ୍ଟ 10 ମିନିଟ୍ କି 5 ମିନିଟ୍ ଯେନ୍ତା ଦେଖିକରି ସିଝେଇଛେଁ। ତ ଦେଖୁନ୍, ଆଲୁ ସିଝିଲା ପରେ ଗୁଟେ ଅଲଗା ତାର୍ ଗୁଟେ ଦିଶୁଛେ ବି ଅଲଗା। ଦେଖୁନ୍, ଇଟା ସିଝିଗଲା, ଦେଖୁନ୍ ଇଟା। ତାପରେ ଇଟାକେ ମୁଇଁ କିନି ଗୁଟେ ଛାନ୍ନିରେ କାଢ଼ିଦେମି। ଦେଖୁନ୍ ଇଟା, ଆଉ ମୁଇଁ ଏନ୍ତା କରି କାଢ଼ି ଦଉଛେଁ। ଦେଖୁନ୍, ସବୁକେ କିନି ଏନ୍ତା କରି କାଢ଼ମା ଇହାଦେ। ତ ଦେଖୁନ୍, ଇଟା ସିଝିଗଲାନ, ଜଷ୍ଟ ମତେ ଇଟା 5 ମିନିଟ୍ ନ ଲାଗଲା, କାଏଁ ପାଏନ୍ ଆଗରୁ ଫୁଟୁଥିଲା କିନି। ଆର୍ ଚୁଇଲ୍ ଥି ଜାଲିଛେଁ, ଚୁଇଲ୍ ଥି ଟିକେ ଜଲ୍ଦି ନିଆଁ ଜଲସି ନା, ନିଆଁ ଜାଲଲାକେ ଜହ ଗରମ୍ ହେସି, ଜଲ୍ଦି ଫୁଟି ଯାସି, ତ ସେଥିର୍ଲାଗି ଇଟା ଜଲ୍ଦି ହେଇଯିବା। ତ ଦେଖୁନ୍, ଇଟା ମୁଇଁ ସବୁକେ ଇଟା ସିଝେଇ କରିକିନି ଗୁଟେ ଫେର୍ ଥାଲି ଧରିକି ପଲେଇ ଆନି ଉପରକେ, ସୁଖାମା ଇହାଦେ। ତ ଦେଖୁନ୍, ମୁଇଁ ଆପଣଙ୍କୁ ଯେନ୍ତା କି ଏନ୍ତା ସିଝାବେ କି ଯେନ୍ତା ନଖ୍ ଟିକେ ଦାବି ଦେଲେ ଦବୁଥିବା, ହେନ୍ତା ଟାଇପ୍ର ସିଝାବେ। ତାରପରେ କି ଇଟା ମୁଇଁ ସବୁକେ ଗୁଟ୍ ଗୁଟ୍ କରି ଦେଖୁନ୍ ଇଟା ସୁଖେଇଦେନି। ଆଉ ମେହନତ୍ ଟିକେ ଲାଗ୍ସି, ଲେକିନ୍ ଯେତେବେଲେ ଛୁଆମାନେ ଖାଏସନ୍ କିନି ବହୁତ ବଢ଼ିଆ ଲାଗ୍ସି, ଟେଷ୍ଟ ଲାଗ୍ସି। ବାହାରର୍ ଅପେକ୍ଷା ଘରେ ବନେଇ କରି ଦେଲେ ଛୁଆଙ୍କୁ ବହୁତ ଭଲ୍ ଏ। ତ ଦେଖୁନ୍, ଇଟା ମୁଇଁ ସବୁକେ ସୁଖେଇଦେନି ନ, ବହୁତ୍ ଏନ୍ତା ଦେଖୁନ୍ ଗୁଟେ ଶାଢ଼ୀରେ ପୁରା ସୁଖେଇଛେଁ ଦେଖୁନ୍। ଆଉ ଏଇଟା କିନି ଜହ ଦିନ୍ ନାଇଁ ଲାଗେ, ଦିନେକେ ଶୁଖି ଯାଏସି ସବୁ। ଆଉ ଖରା ମାସେ କଲେ କିନି ବହୁତ୍ ବଢ଼ିଆ ସେ, ମୁଇଁ ଏଇଟା ଖରାରେ ଶୁଖାସି, ଛାଁ ତଲେ ନାଇଁ ଶୁଖାଏ ହେନ। ତ ଦେଖୁନ୍, ଇଟା ଦିନେକେ ପୁରା ସବୁ ଦେଖୁନ୍, ପୁରା ବହୁତ ବଢ଼ିଆ ହେଇଛେ, ଶୁଖିଗଲାନ, ଜଷ୍ଟ ଦିନେ ନ ଲାଗଲା। ଆଉ ଦେଖୁନ୍, ପୁରା ହ୍ୱାଇଟ୍ ଦିଶୁଛେ କିନି, ଆପଣଙ୍କୁ ମୁଇଁ ଦେଖେଇ ଦଉଛେଁ। ଆଉ ବହୁତ ହ୍ୱାଇଟ୍ ହେଇଛେ। ତାପରେ ଛାନମା ଟିକେ ଦେଖୁନ୍। ତ ଦେଖୁନ୍, ଇଟା ଛାନି ଦେଲେ ବି କେତେ ବଡ଼ ହେଇକି ସୁନ୍ଦର କି ଫୁଲୁଛେ ଦେଖୁନ୍। ଆଉ ବହୁତ ବଢ଼ିଆ ହେଇଛେ, ଛୁଆମାନେ ତ ବହୁତ ଖୁସି ହେଇଗଲେ ଖାଇଲା ପରେ। ତାପରେ ଏଥିରେ କାଁ ମସଲା ଦେଲେ ବହୁତ ଭଲ୍ ଲାଗ୍ବା, ମୁଇଁ ଆପଣମାନଙ୍କୁ ଦେଖାମି ଚାଲୁନ୍। ତ ତ ଏଥିରେ କିନି ଟିକେ ଗରମ ମସଲା, ଯେନ୍ଟା କି ଜୟଗୁରୁ ମସଲା ଦେସି, ଗରମ ମସଲାରେ ଟିକେ ଟିକେ ରାଗ୍ ରାଗ୍ ବି ଲାଗ୍ସି। ତାପରେ କିନି ଇଟା ମ୍ୟାଗି ମସଲା ହଉ କି ଚାଉମିନ୍ ମସଲା, ଫ୍ଲେଭର୍ ଲାଗି ଆପଣମାନେ ଦେବେ। ତ ଦେଖୁନ୍, ସେଟା ବି ଟିକେ ଦେଇଦେନି। ତାର୍ପରେ କିନି ଚାଟ୍ ମସଲା ଟିକେ ଦେମା। ଚାଟ୍ ମସଲା ଦେଲେ ତାର୍ ଗୁଟେ ଅଲଗା ଫ୍ଲେଭର୍ ଆଏସି। ଚାଟ୍ ମସଲା ଟିକେ ଇହାଦେ ମୁଇଁ ଦେଇଦେମି ଏଥିରେ। ତ ଦେଖୁନ୍, ଇଟା ମୁଇଁ ଚାଟ୍ ମସଲା ବି ଦେଉଛେଁ। ତାପରେ ଏଥିରେ କିନି ମିର୍ଚା ଗୁଣ୍ଡ ଟିକେ, କଲର୍ ଗୁଣ୍ଡ ଟିକେ ଦେମା। ଆର୍ ଦେଖୁନ୍, ନୁନ୍ ଟିକେ ବି ଦେଇ ଦଉଛେଁ। ଚାଟ୍ ମସଲା ନୁନ୍ ଲାଗିଥିସି, ଜଷ୍ଟ ମୁଇଁ ଜଷ୍ଟ ଟିକେ ନ ଦେନି। ତାପରେ ଇଟା ମିର୍ଚା ଗୁଣ୍ଡ ଟିକେ ଦେଇଦେନି। ତାପରେ କିନି କଲର୍ ଗୁଣ୍ଡ ଟିକେ ଦେଇଦେମି। ଦେଖୁନ୍ ଇଟା। ତାପରେ ଇଟା ଘାଣ୍ଟି ଦେମି, ଦେଖୁନ୍, ପୁରା ମିକ୍ସ କରିଦେମି। ତାପରେ ଯେନ୍ ଛାନିଥିନୁ କିନି, ସେଥିରେ ଦେଇଦେମା। ତ ଦେଖୁନ୍, ଇଟା ମୁଇଁ ଏତେ ଛାନିଛେଁ, ଆଜି ଇଟା ଛୁଆମାନେ ଖାଏବେ। ତ ଏତ୍କିରେ କିନି ମୁଇଁ ଇଟା ଦେଖୁନ୍, ମସଲା ଯେନ୍ ବନେଇଥିନି, ଗରମ ମସଲା ସବୁ ମିଶେଇ କରି, ସେଟାକେ ଝିଟି ଦେଇକରି, ଗରମ ଗରମ ଥିବା ଝିଟିବ ଆର୍ ସାନି ଦେବ ପୁରା। ତ ଦେଖୁନ୍, ଇଟା ମୁଇଁ ଗରମ ଗରମ ଅଛେ ଆରୁ ଦେଉଛେଁ, ସାନି ଦଉଛେଁ। ଆଉ ଛୁଆମାନେ ଖାଇଲେ ତ ବହୁତ୍ ଖୁସି ହେଇଯିବେ ଆଜି। ଦେଖୁନ୍, ଏନ୍ତା କରି ଆପଣମାନେ ଗରମ ମସଲା ଦେଇ ଦେଖ କିନି। ତତୁଥିଲା ତ ମୁଇଁ ହାତେ କରି ଦେଖୁଥିଲି ତ ଚଟ୍ କରୁଥିଲା, ତ ସେଥିର୍ଲାଗି ନାଇଁ କରିନ ହାତେ, ଏନ୍ତା କରି ହଲେଇ ଦଉଛେଁ। ଆଉ ଦୁକାନ ପୁରା ଦିଶୁଛେ ବି। ଦେଖୁନ୍, ମସଲା ଗୁଣ୍ଡ ଦେଇଦେବ, ଚାଟ୍ ମସଲା, ମ୍ୟାଗି ମସଲା କି ଚାଉମିନ୍ ମସଲା ଦେବ, ଗୁଟେ ଟେଷ୍ଟ ଆଏସି, ଦୁକାନ ଗୁଟେ ଟେଷ୍ଟ ଆଏସି କିନି, ହେନ୍ତା ଆଏସି ଟିକେ, ବହୁତ୍ ବଢ଼ିଆ ଲାଗ୍ସି। ଆରୁ ଦେଖୁନ୍, ମୁଇଁ ସବୁ କେନ୍ତା ସାନି ଦଉଛେଁ। ଏଇଟା ହେଇଗଲା ଆମର୍ ଘରେ ବନାଲା ଆଲୁ ଚିପ୍ସ। ତ ଦେଖୁନ୍, ଏଇଟା କେତେ ସୁନ୍ଦର ଦିଶୁଛେ, କେତେ ସୁଆଦ ଦିଶୁଛେ। ଏଇଟା ଦେଖୁନ୍, ଭାଙ୍ଗିଦେଲେ ବି କିନି ମସ୍ତ ହେଇକରି ଭାଙ୍ଗୁଛେ, ପୁରା କ୍ରିସ୍ପି ଲାଗୁଛେ, ପୁରା ବହୁତ ବଢ଼ିଆ ହେଇଛେ। ଆମର୍ ଭିଡ଼ିଓ କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟରେ ଲେଖିକି ବତାବେ। କିଏ କିଏ ବନେଇଛନ୍ କି ନାଇଁ ବନେଇ ବି କମେଣ୍ଟରେ ଲେଖିକି ବତାବେ। ନାଇଁ ବନେଇବେ, ଥରେ ଏନ୍ତା କରି ବନଉନ୍, ବହୁତ ଟେଷ୍ଟି ଲାଗ୍ସି। ତ ରଖୁଛେଁ, ବାଏ ବାଏ।